ନମସ୍କାର ଦର୍ଶକ ବନ୍ଧୁ, ଆପଣମାନକେ ଟେକ୍ନିକାଲ ଗୁଲଶନ ୟୁଟ୍ୟୁବ ଚ୍ୟାନେଲକେ ସ୍ୱାଗତ ଜଣାଉଛେଁ। ଦର୍ଶକ ବନ୍ଧୁ, ଆଜିର ଭିଡିଓରେ ଆମେ ଜାନମା କେନ୍ଦୁପତ୍ରର ପଇସା କେବେ ଆସବା ବୋଲିକରି। ଆର୍ ଆପଣମାନେ ସମସ୍ତେ କେନ୍ଦୁପତ୍ର ହିତାଧିକାରୀ, ଖାସ କରି ଆମର ପଶ୍ଚିମ ଓଡ଼ିଶା ଯେତେ ବି ଲୋକମାନେ ଅଛନ୍, କେନ୍ଦୁପତ୍ର ଉପରେ ଡିପେଣ୍ଡ କରସନ୍, ହେଲା, କେନ୍ଦୁପତ୍ର ମହଲ ଉପରେ। ଯେ ଦର୍ଶକ ବନ୍ଧୁ, ଇହାଦେ ରଥଯାତ୍ରା ସିଜନ ଆରମ୍ଭ ହେବାକେ ଅଛେ। ତାରପରେ ଇହାଦେ ଯେନ୍ ଅଷାଢ଼ ମାସେ ଇହାଦେ ମ୍ୟାରେଜ ମାନେ ଅଛେ, ବିହାଘର ମାନେ ଅଛେ, ଯେ ଆପଣମାନେ ପଇସା ଲାଗି ଚିନ୍ତିତ ଅଛନ୍। ଆର୍ 2 ମାସ ହେଲା ପେନସନ ନାଇଁ ମିଲିଥାଇ, ଇହାଦେ ଜଷ୍ଟ ମିଲିଛେ, ବେଲେ ଏବେ ଆପଣକେ ରିଲାକ୍ସ ଟିକେ ଲାଗିଛେ। ହେଲେ ଏଇ ଭିଡିଓ ନେ ଆମେ ଜାନମା ଯେ ଆପଣଙ୍କର କେନ୍ଦୁପତ୍ରର ପଇସା କେବେ ଆଉ କେତେ ରେଟରେ ମିଲବା ଆଜ୍ଞା। ଆସୁନ୍, ଭିଡିଓକେ ଆରମ୍ଭ କର୍ମା। ଆପଣମାନେ ପ୍ରଥମ ଥର କରି ଆମର ଟେକ୍ନିକାଲ ଗୁଲଶନ ୟୁଟ୍ୟୁବ ଚ୍ୟାନେଲରେ ଆସିଥିଲେ, ନିଶ୍ଚିତ ଭାବେ ଚ୍ୟାନେଲକେ ସବସ୍କ୍ରାଇବ କରୁନ୍, କାହିଁକି ନା ରିଅଲ ଏଣ୍ଡ ରାଇଟ ଇନଫରମେସନ ଆପଣମାନେ ଆମର ଚ୍ୟାନେଲ ମାଧ୍ୟମରେ ସବୁବେଲେ ପାଇପାରବେ। ସୋ ଦର୍ଶକ ବନ୍ଧୁ, ଦେଖୁନ୍, ଏଇ ଯେନ୍ କେନ୍ଦୁପତ୍ରର ପଇସା ଗତ ବର୍ଷ ଆମର 25 ଜୁନରେ କ୍ରେଡିଟ ହେଇଥିଲା। କେତେ ତାରିଖ? 25 ତାରିଖ। ଆଜି ହଉଛେ 25 ତାରିଖ। ଆର ବର୍ଷ 25 ଜୁନରେ କେନ୍ଦୁପତ୍ରର ପଇସା କ୍ରେଡିଟ ହେଇଥିଲା, ଏକାଥରକେ ପଇସା ସବୁ କ୍ରେଡିଟ ହେଇଥିଲା ଆଜ୍ଞା। କିନ୍ତୁ ଏହି ବର୍ଷ ସଠିକ ମତେ ଡେଟ୍ ନାଇଁ ମିଲି। ଯେନ୍ ସମୟାନେ ଆମର ଡେଟ୍‌ଟା ଆସିଯିବା ଯେ ଏଇ ଡେଟ୍‌ରେ ଆମର କ୍ରେଡିଟ ହେବା ବୋଲିକରି ଡେଟ୍‌ର ଇନଫରମେସନ ମଧ୍ୟ ଆପଣକେ ଦେଇଦେମି। କିନ୍ତୁ ଜାନି ରଖୁନ୍, ଗଲା ବର୍ଷ ଯଦି 25 ତାରିଖରେ ଆମର କେନ୍ଦୁପତ୍ରର ପଇସା ଆସଲା ବେଲେ, ଇହାଦେ ମଧ୍ୟ ଆପଣମାନେ ଜାଣିଥିବେ ଯେ ରଥଯାତ୍ରା ଆଗେ, ବେଲେ ରଥଯାତ୍ରା ଆସବା ଆଗେ ଆପଣଙ୍କର ଆକାଉଣ୍ଟରେ କେନ୍ଦୁପତ୍ରର ପଇସା ଆସିଯିବା। ବେଲେ ଏହି ଜୁନ ମାସର ଏହି ଲାଷ୍ଟ ୱିକରେ କିମ୍ବା ଜୁଲାଇ ମାସର ଫାର୍ଷ୍ଟ ୱିକରେ ଆମର କେନ୍ଦୁପତ୍ରର ପଇସା ଆସବାର ଚାନ୍ସେସ ରହୁଛେ। ତାରପରେ କେତେ ରେଟରେ ଆସବା? କେରି ପିଛା 160, ବେଲେ 1 ଟଙ୍କା 60 ପଇସା ହିସାବେ 25 ପତରିଆ ଆଏବା। ଆର୍ ଯେନ୍ ମାନେ 50 ପତରର ଗୁଟେ ବିଡ଼ା ଯେନ୍ ବାନ୍ଧସନ୍, କେରି, ଗୁଟେ କେରି ଯେନ୍ ବାନ୍ଧସନ୍, ସେଟା ଆପଣଙ୍କର 320 ଟଙ୍କା, 3 ଟଙ୍କା 20 ପଇସା ହିସାବେ ଆପଣଙ୍କର ଆସବା। ହେଲା। ସୋ ଦର୍ଶକ ବନ୍ଧୁ, ଇହାଦେ ଆପଣମାନେ ଜାଣିଥିବେ, ଆର୍ କେନ୍ଦୁପତ୍ରର ବୋନସ ଯେନ୍ଟା କି ନାଇଁ ମିଲି, ଏହି ବର୍ଷର ଆମର 6 ମାସ, 3 ମାସ ପରେ ଆଏସି ହେଁ। ଯେ ଦେଖୁନ୍, କେନ୍ଦୁପତ୍ରର ବୋନସ ବେଲେ ଆପଣମାନେ 1000 ଟଙ୍କାର ଯଦି କେନ୍ଦୁପତ୍ର ବିକିଛନ୍, 1000 ଟଙ୍କାର ଯଦି ଆପଣମାନେ କେନ୍ଦୁପତ୍ର ବିକିଛନ୍, ବେଲେ ଆପଣଙ୍କର 250 ଟଙ୍କା ହେବା, ହେଲା, ବେଲେ 25% ଏଇ ପ୍ରକାର ଆପଣଙ୍କର ଆସି ଆଜ୍ଞା। ସେ ଯାହା ହେଉ, ଯେତେବେଲେ ଆସବା, ଆମର ଆକାଉଣ୍ଟରେ କ୍ରେଡିଟ ହେବା, ମୁଇଁ ଆପଣକେ ପୁରା ଫୁଲ ପ୍ରୁଫ ସାଙ୍ଗେ ଭିଡିଓ ଦେଇଦେବି। ବହୁତ ବହୁତ ଧନ୍ୟବାଦ।